ଇ କଥା ପ୍ରମାଣ ଏ ଯେ ଦୀନବନ୍ଧୁ ଦାସ ବଞ୍ଚିଛନ୍। ଦୀନବନ୍ଧୁ ଦାସ କେନ୍ତା ହେଲା ଯେ ବଞ୍ଚିଛନ୍ କହୁଛେଁ ମୁଇଁ ଆଜି। ସେ କଥା ଆପଣମାନେ ଯଦି ଜାନବାର୍‌କେ ଚାହେଁବେ ତ ଭିଡିଓକେ ପହଲାନୁ ଶେଷ ତକ୍ ଦେଖୁନ୍। ଯଦି ନି ଦେଖବେ ତ ଜାନି ନି ପାରନ୍। ଆମର୍ ମନୁଷ୍ ଜନମ୍ ମାତରକେ ମାନବ, ମ ନୁ ମାନବ, ମ ନୁ ମହାନ, ମ ନୁ ମହାତ୍ମା, ମ ନୁ ମାନ୍ୟବର, ମ ନୁ ମୁର୍ଦାର। ମ ନୁ ମାନବ, ମ ନୁ ମହାତ୍ମା, ମ ନୁ ମାନ୍ୟବର, ମ ନୁ ମହାନ, ମ ନୁ ମୁର୍ଦାର। ଇ ମ ଅକ୍ଷରନୁ ଷ୍ଟାର୍ଟ ହେଇକରି ମ ଅକ୍ଷର ଥି ଏକା ମନୁଷ୍ ଜୀବନଟା ଶେଷ ହେଇଯାଏସି, ଆମେ ଯଦି ତାହାକେ ଜାନବାର୍‌କେ ଚାହେମା। ମନୁଷ୍ ଯୁଡ଼େ ଜାଏତ୍ ଦୁନିଆ ଥି, ମନୁଷ୍ ଆରୁ ମେହେଜି ଯୁଡ଼େ ଜାଏତ୍। ମହାପ୍ରଭୁ ପହଲା ସୃଷ୍ଟି କରିଥିଲେ ପଶୁ ଜନ୍ତୁ, ଚେରେ ଚିରଙ୍ଗୁଲ, 56 କୋଟି ଜୀବଜନ୍ତୁ ସୃଷ୍ଟି କରି ସାରଲା ପରେ ଆମେ ଯଦି ବେଦ ଉଲ୍ଟାମା, ବହି ପୁଥିମାନକେ ଯଦି ଉଲ୍ଟାମା, ସେନୁ ଭାଗବତନୁ କହୁନ୍ କି ରାମାୟଣନୁ କହୁନ୍, ଆମେ ଜାନବାର୍‌କେ ପାଏସୁଁ ଯେ ସବୁ ଜିନିଷ୍‌କେ ସୃଷ୍ଟି କରି ସାରଲା ପରେ ମାନବ ଜନମ ସୃଷ୍ଟି କରିଥିଲେ, ମାନବ ସୃଷ୍ଟି କରିଥିଲେ। ତାଙ୍କର୍ ଭାବନା ଥିଲା ଏତେଟେ ତ ଯେନ୍ଟା ଉଲ୍ଲେଖ କରାହେଇଛେ ବହିମାନକେ, ପୁଥିମାନକେ, ଯେନ୍ଟା ଚର୍ଚ୍ଚା ହେସି ଲୋକଙ୍କର ଭିତରେ, ସେ କଥା ଆଜି ମୁଇଁ କହେମି। ସେଟା ହଉଛେ ସବୁ ଜୀବ ସୃଷ୍ଟି କରି ସାରିଲା ପରେ, କରି ସାରିଲା ଉତ୍ତାରେ ମହାପ୍ରଭୁ ଭାବଲେ, ମୁଇଁ ଏତେଟେ ଜୀବ ସୃଷ୍ଟି କଲି, ହେଲେ ଇ ଜୀବଜନ୍ତୁ ଯେତେ ପକ୍ଷୀ, ପଶୁ ପକ୍ଷୀ ଯେତେ ବି ମୁଇଁ ସୃଷ୍ଟି କଲି, ସଭେ ଖାଏବେ, ପିଇବେ, ସଭେ ଜନମ ଜାତ କରବେ, ଛୁଆ ପିଲା କରବେ, ବଂଶ ବୃଦ୍ଧି କରବେ, କିନ୍ତୁ କେହି ଜାନି ନି ପାରନ୍ ଯେ ଭଗବାନ ବୋଲି ଗୁଟେ ଜିନିଷ୍ ଅଛେ ବୋଲି। ତ ଏନ୍ତେ ଗୁଟେ ଜୀବ ମୁଇଁ ସୃଷ୍ଟି କରସିଁ ଯେ ଯିଏ ମତେ ଭାବି ପାରବା, ଅନୁଭବ କରି ପାରବା, ଆଉ ମତେ ସେ ପୂଜା କରି ପାରବା। ଏନ୍ତି ଗୁଟେ ମନ ଭିତରେ ତାଙ୍କର୍ ସୃଷ୍ଟି ହେଲା। ଆରୁ ତାର୍ ପରେ ମନୁଷ୍ ତାଙ୍କର୍ ଅଂଶନୁ ମହାପ୍ରଭୁ, ଆମର୍ ପୁଥି କହୁଛେ, ପୁରାଣ କହୁଛେ, ରାମାୟଣ କହୁଛେ, ଭାଗବତ କହୁଛେ, ତାଙ୍କର୍ ଅଂଶନୁ ଗୁଟେ ସୃଷ୍ଟି କଲେ, ତାଙ୍କର୍ ଅଂଶ ଗୁଟେ ସୃଷ୍ଟି କଲେ। ଆଉ ସେଥିରେ ଗୁଟେ ମେହେଜି, ଗୁଟେ ମନୁଷ୍ ସୃଷ୍ଟି କଲେ। ଆରୁ ସେ ଗୁଟେ ମେହେଜି, ଗୁଟେ ମନୁଷ୍‌ର ସୃଷ୍ଟି ହଉଛେ ଇ ସବୁ ମାନବ ସମାଜ ବଲିକରି ଆମେ ଜାନବାର୍‌କେ ପାଏସୁଁ। ପୁରାଣ ପୁଥିମାନକେ ଯେତେବେଲେ ହନ୍ଦଲାସୁଁ, ଯେତେକେ ଜାନବାର୍‌କେ ଚାହେସୁଁ, ସେ ଭିତରକେ ଢୁକସୁଁ, ତ ଆମେ ଜାନବାର୍‌କେ ପାଏସୁଁ ସେ ଜିନିଷଟା। ତ ଦୀନବନ୍ଧୁ ଦାସ ଆଜ୍ଞା, ପହେଲା ତ ମାନବ ଜନମ। ମାନବ ଜନମ ହେଲା ପରେ ସେ ଇ ସବୁ ଜିନିଷ୍ ହେଇପାରଲେ କେଁ? ମହାତ୍ମା ହେଇପାରଲେ କେଁ? ଆପଣଙ୍କର ଜାନବାର ହିସାବେ ମହାତ୍ମା ହେଇପାରଲେ କେଁ? ମହାନ ହେଇପାରଲେ କେଁ? ମାନ୍ୟବର ହେଇପାରଲେ କେଁ? ଇ ସବୁ ଜିନିଷ୍ ଜନମ ହେଲା, ମାନବ ଜନମ ହେଲା ପରେ ଜଣେକର ନାଁ ଆଗାଡ଼େ ମହାନ ବ୍ୟକ୍ତି, ମହାତ୍ମା ବୋଲିକରି ବି ଲାଗ୍ସି। ତ ଇ ସବୁ ଜିନିଷ୍ ହେଇପାରଲେ କେଁ? କିନ୍ତୁ ଯାହା ବି ହଉ, ଆମେ ଯଦି ଜନମ ହେଲା, ମରଣ ସୁନିଶ୍ଚିତ ଏ, ଆଏଜ୍ ନିହେଲେ କାଏଲ୍। କିହେ ଇ କଥାକେ ଏଡ଼େଇ ଦେଇ ନି ପାରନ୍ କି ଇ କଥାକେ କିହେ ନି ହେଇପାରେ ବୋଲିକରି କହି ନି ପାରନ୍। ଜନମଟେ ଯଦି ହେଲା, ମରଣଟେ ଅଛେ। ସେଟା କେବେ ହେବା, କିହେ ନି ଜାନି। ଜନମକେ ତ ଇହାଦେ ଡାକ୍ତରମାନେ ଜାନି ପକଉଛନ୍, କେତେ ତାର୍ ମାନେ ମସିନ୍ ମାନେ ବାହାରି ଗଲାନ, କମ୍ପ୍ୟୁଟର ମାନେ ବାହାରି ଗଲାନ, କେତେ ତାର୍ ମାନେ ରିସର୍ଚ୍ଚ କରିକିରି ଜାନି ପକଉଛନ୍ ଯେ ଏତ୍କି ଘଣ୍ଟା, ଏତ୍କି ଦିନ ଥି ଜନମ ହେବା। ମାର୍ ପେଟେ ଛୁଆ ଥିଲା ବେଲେ ସେମାନେ ଜାନି ପାରୁଛନ୍, ହରଣ ଗୁଣନ କରିକରି ତାଙ୍କର୍ ଏତେ ତାର୍ ମାନେ ଆମର୍ ଏତେ ଉନ୍ନତି କରେନ, ଲୋକ ଏନ୍ତି ତାମାନେ ପଢ଼ା ଗୁନା ହେଇକରି ଏତେ ଉନ୍ନତି କଲେନ, ସେଟା ଜାନି ପାରୁଛନ୍। କେ ଦିନେ ଜନମ ହେବା, କେତେ ତାରିଖ ଜନମ ହେବା, କେନ୍ ସମୟରେ ଜନମ ହେବା, ସେଟା କହି ପାରୁଛନ୍ ଡାକ୍ତରମାନେ ଇହାଦେ। ପାଠର ଶକ୍ତି ସେଟା, ଜ୍ଞାନର ଶକ୍ତି। କିନ୍ତୁ କହି ନି ପାରବାର୍ ଇହାଦେ ତକ୍ ଯେ କେତେବେଲେ ମରବା, କେନ୍ ଟାଇମ୍କେ ମରବା, କେ ଦିନେ ମରବା, କେହି ଭି ଇହାଦେ ତକ୍ କହି ନି ପାରବାର୍। ବହୁତ ଉନ୍ନତି କଲାନ ଆମର ଦୁନିଆ, ବହୁତ ଉନ୍ନତି କଲାନ। ସରଗକେ ଯାଇକରି ସରଗ ଉପରେ ବୁଲୁଛନ୍, ଆପଣମାନେ ତ ଦେଖୁଥିବେ। ଆମର୍ କଥା ନୀତି ଥିଲା, ରାମାୟଣ ଥି ଥିଲା, କାଠର ଘୋଡ଼ା ସ୍ୱର୍ଗେ ସ୍ୱର୍ଗେ ଉଡ଼ୁଥିଲା ପରେ। ଆମର୍ ରାମ ମହାପ୍ରଭୁ ଯେତେବେଲେ ବନବାସ ଯାଇଥିଲେ, ସେତେବେଲେ କାଠର ଘୋଡ଼ା ପରେ ସ୍ୱର୍ଗେ ସ୍ୱର୍ଗେ ଉଡ଼ୁଥିଲା। କିନ୍ତୁ ଇହାଦେ ଆମେ ଦେଖବାର୍କେ ପାଉଛୁଁ, ଲୁହାର, ପ୍ଲାଷ୍ଟିକ ଆଉ ଲୁହାରେ ନିର୍ମିତ ଜାହାଜ, ଯେନ୍ଟାକି ଉଡ଼ା ଜାହାଜ କହୁଛୁଁ ଆମେ। ଲୁହା ଆରୁ ପ୍ଲାଷ୍ଟିକ ଫାଇବରରେ ନିର୍ମିତ ଉଡ଼ା ଜାହାଜ ଶୂନ୍ୟ ଉଡ଼ବାରଟା ଆମେ ଦେଖୁଛୁଁ। ଏ କଥା ସତ୍ ଏ। ତ ଠିକ୍ ସେନ୍ତା ମୁନୁଷ୍ କାଣା କରିପାରୁଛେ, ସେଟା କହି ବି ନି ପାରୁନା ଆମେ, ଯେ ଆମେ ସେ ମୁନୁଷ୍ ମାନକର୍ ଜାଗା ଥି ଯଦି ଆମକେ କମ୍ପେୟାର କର୍ମା ବେଲେ ଆମେ ସମୁଦ୍ର ଭିତରେ ବୁନ୍ଦେ ପାଏନ୍ ଭି ନିସେ, ବୁନ୍ଦେ ପାଏନ୍ ଭି ନିସେ। ଏନ୍ତା ଝିଟକିଲା ବୁନ୍ଦେ ପାଏନ୍ ହୋ। ଏନ୍ ବଡ଼ ବୁନ୍ଦା ପାଏନ୍ଟେ ଭି ଆମେ ନିଜକେ ନିଜେ କହି ନି ପାରୁ। ସେ ସ୍ପ୍ରେ କରଲେ ଯେନ୍ତା ଛୁଟ୍ଟେ ବୁନ୍ଦି ପଡ଼ସି, ଠିକ୍ ସେତ୍କି ବୁନ୍ଦି ଆଉ ଆମେ ସମୁଦ୍ର ଭିତରେ, ଅଥଳ ସମୁଦ୍ର। ତ ଇନ ଭାବବାର୍ ଲାଗି ବହୁତ ଅଛେ, କହେବାର୍ ଲାଗି ବହୁତ ଅଛେ, ଖାଇବାର୍ ଲାଗି ବହୁତ ଅଛେ, ଗାଏବାର୍ ଲାଗି ବହୁତ ଅଛେ। ଅଥଳ ସମୁଦ୍ର ଏ ଦୁନିଆ। ଆପଣମାନେ ଚାହିଁଲେ ଭି ସବୁ ନିକେ ଯାଇ ନି ପାରନ୍, ଚାହିଁଲେ ଭି ସବୁ କଥା କହି ନି ପାରନ୍, ଚାହିଁଲେ ଭି ସବୁ ଜିନିଷ୍ ଖାଇ ନି ପାରନ୍, ଚାହିଁଲେ ଭି ସବୁ ଜିନିଷ୍ କରି ନି ପାରନ୍। ଅଥଳ ସମୁଦ୍ର। ଆମେ ସେ ଭିତରୁ ନିଜକେ ନିଜେ ସେ ସ୍ପ୍ରେ କରସୁଁ, ସ୍ପ୍ରେ ମସିନ୍ ଥି ଯେନ୍ ଛୋଟ ବୁନ୍ଦିଟେ, ଏକଦମ ଛୋଟ, ସୁରସୋ ନି ଭି ଛୋଟ ବୁନ୍ଦି ମୁଇଁ କହୁଛେ ଆପଣମାନକେ, ଆମେ ସେତ୍କି ବରାବର ଭି ଭାବବାରଟା ଘେ ଘେ ମୁଇଁ ଏ କେଁ, ସତେ ମୁଇଁ ସେତ୍କି ବରାବର ହେଇ ପାରମି କେଁ ବୋଲିକରି ଭାବବାର୍କେ ପଡ଼ସି। ବହୁତ ବଡ଼ ବଡ଼ ଗୁଣୀ ଜ୍ଞାନୀ, ବହୁତ ବଡ଼ ବଡ଼ ଟେକ୍ନୋଲୋଜି ଦେଖୁନ୍ ତ, ଇହାଦେର୍ ସୁମିଆଥି ମୁଇଁ ଆଜି ଯେନ୍ ସାମ୍ନାଥି ବସିଛେଁ, ଯେନ୍ କ୍ୟାମେରା ସାମ୍ନାଥି ବସିଛେଁ, କିଏ ବି କଳ୍ପନା ନି କରିଥେଇ।